ସବକୁ ଜୁହାର, ଜୟ ମା ସମଲେଇ। ଆଉ ଆଜି ଏନ୍ତା ବିଷୟରେ ମୁଇଁ ଆପଣମାନଙ୍କର ପାଖେ ଚର୍ଚ୍ଚା କରବାର୍ ଲାଗି ଆଜି ଆସଲି, ଜିତୁ ମୁଣ୍ଡାର ବିଷୟରେ, ଯିଏ କି ତାର୍ ନିଜର ପ୍ରମାଣ ଦେବାର୍ ଲାଗି, ଇ ମଣିଷର ପ୍ରମାଣ ଦେବାର୍ ଲାଗି, ମଣିଷ ସମାଜକେ ପ୍ରମାଣିତ କରବାର୍ ଲାଗି ଶେଷନେ ତାର୍ ନିଜର ଭଉଣୀ ମରି ସାରି କରି 2 ମାସ ହେଇଥିଲାନ, ତାର୍ ହାଡ଼ କଙ୍କାଳକେ ଧରିକରି ଗ୍ରାମୀଣ ବ୍ୟାଙ୍କ ଥିସି ଯେନ୍କି, ମାନେ ଯେନ୍ ଗ୍ରାମାଞ୍ଚଳରେ ବ୍ୟାଙ୍କ ଥିସି, ସେନ ତାଙ୍କର ପଇସା ଉଠାବାର୍ ଲାଗି ଡେଥ୍ ସାର୍ଟିଫିକେଟ୍, ହେତିର୍ ବିଷୟରେ ଚର୍ଚ୍ଚା କରବାର୍ ଲାଗି ଆଜି ଆପଣମାନଙ୍କର ପାଖେ ଆସଲି। ନିହାତି ଭାବେ ଆପଣମାନେ ଗଣମାଧ୍ୟମରେ, ସୋସିଆଲ ମିଡ଼ିଆରେ ଜିତୁ ମୁଣ୍ଡାର ଦୁଃଖର କାହାଣୀ ଆପଣମାନେ ଶୁନିଛନ୍, ଦେଖିଛନ୍। ବହୁତ ଲୋକ୍ ବହୁତ ଟାଇପ୍ରେ ସହାୟତାର ବି ହାତ ବଢ଼େଇଛନ୍। ଆଉ ବହୁତଟେ ପ୍ରଶାସନିକ ଲୋକ୍ କି ରାଜନୀତିକ ବ୍ୟକ୍ତିଗଣ ମାନେ ତାଙ୍କର ପରିବାରକେ ତାର୍ ଘରକେ ଯାଇକରି ଭେଟବାର୍ ଲାଗି ବି ମାନେ ଇଚ୍ଛା କଲେ ଆଉ ତାଙ୍କର ପାଖେ ପହଞ୍ଚିଲେ ବି। ନିହାତି ଭାବେ ସେହି ବ୍ୟକ୍ତିମାନଙ୍କୁ ମୁଇଁ ଧନ୍ୟବାଦ ଦେମି ଆଜି। ଆଉ ଗୋଟେ କଥା କହିବି, ଯଦି ପ୍ରକୃତ ସଲ୍ୟୁସନ୍ ସରକାର କି ପ୍ରଶାସନ ଚାହେତେ, ତାହେଲେ ଏନ୍ତା ଅବ୍ୟବସ୍ଥା ନାଇଁ ହେତା। ସଲ୍ୟୁସନ୍ କେନ୍ଥିରେ ରହୁଛେ? ଆମର୍ ସିଷ୍ଟମ୍ ଏନ୍ତା ଏ, ଆମର୍ ମାନେ କେନ୍ସି ବି ସରକାର ହଉ, ସରକାରୀ ବ୍ୟବସ୍ଥା ଏନ୍ତା ହେଇଗଲାନ କି ନିରୀହ ଲୋକ୍ କେନ୍ସି ନା କେନ୍ସି ଜାଗାରେ ଯାଇକରି ହଇରାଣ ହେବେ। ଜିତୁ ମୁଣ୍ଡା ପ୍ରମାଣିତ କରିଦେଲେ କି ବର୍ତ୍ତମାନର ସମୟନେ, ବର୍ତ୍ତମାନର ଏବେର ସିଚୁଏସନରେ ମାନବିକତା ନାଇଁନ। ଗୋଟେ ପଶୁ ମଣିଷକେ ଚିହ୍ନୁଛେ, କିନ୍ତୁ ମଣିଷ, ହେଇ ଦୁଇ ଗୋଡ଼ିଆ ମଣିଷ, ସେ ଦୁଇଟା ହାତ ଅଛେ, ଦୁଇଟା ଆଁଖ୍ ଅଛେ, ସେହି ମଣିଷ ଆଜି ସେହି ମଣିଷକେ ଚିହ୍ନି ନାଇଁ ପାରବାର। ନିହାତି ଭାବେ କିଏ ତାଙ୍କର ସିଷ୍ଟମରେ ବାନ୍ଧି କରିଥିବେ, କିଏ ବ୍ୟାଙ୍କର ବହୁତଟେ ରୁଲ୍ସ ରେଗୁଲେସନ ଥିସି, ଆପଣମାନେ ଜାନିଥିବେ। ମୁଇଁ ତ ହେତ୍କି ନାଇଁ ଜାନେ, ଆଇଡ଼ିଆ ନାଇଁନ। ଆଉ ଗୋଟେ କଥା କହିବି, ଯଦି ଗ୍ରାମାଞ୍ଚଳର ବ୍ୟାଙ୍କ ସହରାଞ୍ଚଳରେ ରହେବା, ତ ଗ୍ରାମାଞ୍ଚଳର ଲୋକର ବିକାଶ କେନ ହେବା? ପହଲା କ୍ୱେଶ୍ଚିନ୍ ଏ। ଯଦି ସେହି ଗ୍ରାମାଞ୍ଚଳ ବ୍ୟାଙ୍କ ଗ୍ରାମାଞ୍ଚଳରେ ରହେତା, ସେ ଏତ୍କି ବଡ଼ ସହରକେ ଆସି ନାଇଁ ଥିତା। ତାର୍ ନିଜର ସୁବିଧା, ତାର୍ ନିଜର ସୁଯୋଗ, ତାର୍ ଯେନ୍ଟା ଫେସିଲିଟି ଅଛେ, ତାର୍ ନିଜର ଗାଁରେ ସୁବିଧାରେ ପାଇଥିତା। ଯଦି ଇ ଯେନ୍ ବ୍ୟାଙ୍କର କ୍ରାଇଟେରିଆ ଥିସି, ଯେନ୍ତା SBI ଅଛେ, ଏକ୍ସିସ୍ ଅଛେ, ପ୍ରାଇଭେଟ ଅଛେ, ଗଭର୍ନମେଣ୍ଟ ବ୍ୟାଙ୍କ ମାନେ ଅଛେ, ଗ୍ରାମାଞ୍ଚଳ ବ୍ୟାଙ୍କ ଥିସି, ଚାଷୀମାନଙ୍କର ଲାଗି କୋଅପରେଟିଭ ବ୍ୟାଙ୍କ ଥିସି, ସେହି ବ୍ୟାଙ୍କ ମାନେ ଯଦି କର୍ମୁ ଆମେ ସହରାଞ୍ଚଳରେ, ତାହେଲେ ଆମର ଅଞ୍ଚଳର ଡେଭଲପ୍ କେନ୍ ଆଡ଼ୁ ହେବା? ନିହାତି ଭାବେ ଇଟା ଚିନ୍ତା କରବାର ବିଷୟ। ସେହି ଜିତୁ ମୁଣ୍ଡା ଆଜି ଯଦି ତାର୍ ନିଜର ଅଧିକାର ଲାଗି ଏତ୍କି ଗୁଲଗୁଲା ହେବାର୍କେ ପଡୁଛେ, ଯେନ୍ ଦୁଃଖରେ ତାର୍ ପରିବାର ଚଲିଛନ୍, ସେହି ଦୁଃଖ ପରିବାରକେ ଆହୁ ଦୁଃଖୀ କରବା ଲାଗି ଇ ସରକାର ବାଧ୍ୟ କରୁଛେ। ମୁଇଁ ତ ଆଶା କରମି ସେହି ଆଦିବାସୀ ଲୋକର ମୁଖ୍ୟମନ୍ତ୍ରୀ କହୁଥିବାର ଯେତେ ବି ଆମର୍ ଅଞ୍ଚଳର ନେତା ଅଛନ୍, ସେହି ନେତାମନକେ ମୁଇଁ ଗୁଟେ କଥା କହେବି, ଆପଣମାନେ ବିଚାର କରୁନ୍। ଆଉ ମୋର୍ ଇ ଯେନ୍ 4.5 କୋଟି ଲୋକ୍ ଓଡ଼ିଶାବାସୀକେ ମୁଇଁ ଅନୁରୋଧ କରମି, ଆପଣ ପ୍ରକୃତ ସିଷ୍ଟମକେ ବୁଝୁନ୍, ଆଉ ଲୋକ୍ ଆଉ ସରକାର କେନ୍ ହିସାବରେ ଚଲଉଛନ୍, ଆମର୍ ଅଞ୍ଚଳକେ କେନ୍ ହିସାବରେ ଚଲଉଛନ୍, ଆପଣମାନେ ବିଚାର କରବାର କଥା। ଆପଣମାନେ ନିହାତି ଭାବେ ଆପଣମାନଙ୍କର ବିଚାର ଯେନ୍ ଭୁଲ ଧାରଣାକେ ଯାଉଛେ, ସେଟାକେ ସଠିକ୍ କରୁନ୍। ଆପଣମାନେ ଶିକ୍ଷିତ ନାଗରିକ। ତ ବେଶୀ କିଛି ନାଇଁ କହେ, ଜିତୁ ମୁଣ୍ଡାର ଲାଗି ଆଜି ମୋର୍ ଆଡ଼ୁ ବହୁତ ଦୁଃଖ ପ୍ରକାଶ କରୁଛେଁ। ନିହାତି ଭାବେ ମୁଇଁ ଯେହେତୁ ସମାଜସେବୀ ଆକାରେ ମୁଇଁ କହେବି, ସମାଜସେବୀ ମାନେ ସମାଜସେବୀ ମାନେ ଏକା କରବେ, ହେନ୍ତା କିଛି ନାଇଁନ। ମୁଇଁ କହେମି ଯେତେକ ବି ଅଫିସର ମାନେ ଅଛନ୍, ସରକାରକେ ମୁଇଁ ଆଜି ମୋର୍ ମାଧ୍ୟମରେ କହେବି, ସେମାନଙ୍କୁ ଗୋଟେ ସୋସିଆଲ ୱାର୍କର ଗୋଟେ ସୋସିଆଲ ସେମିନାର ଗୋଟେ ସରକାର ଗୋଟେ କରୁନ୍, ଯେନ୍ତା କି ଯେ ଲୋକର ଦୁଃଖକେ ଜାନି ପାରବେ, ଏନ୍ତା ଏନ୍ତା ବ୍ୟକ୍ତି ମାନେ ଅଛନ୍।